ଆମେ ବସିଛୁ, ଇଟା ଶୁଭମ ୟୁଟ୍ୟୁବର, ଆର୍ ଇଟା ହଉଛେ ଶିବ, ଫ୍ରି ଫାୟାର ବହୁତ ଖେଲାସି। ଆର୍ ମୁଇଁ ଇଟା, ଇହାନି ଇଟା ଆମେ ପାର୍କ କେ ବୁଲି ଦେଖି ପାରୁଥିବ। ଏଟା ହଉଛେ ଅମିତ ଛପରେନ। ମୁଇଁ ଏ ଛପରି, ଇଟା ମୋର୍ ଛପରେନ। ହ୍ୟାଲୋ, ମୁଇଁ ଶୁଭମ, ମୋର ଗୁଟେ ନ୍ୟୁ ବ୍ଲଗ୍ କେ ସ୍ୱାଗତ କରୁଛେଁ। ତ ଏଇଟା ଶିବର ମୋବାଇଲ ଭାଙ୍ଗି ଯାଇଛେ, ଟିକେ ମନ ଦୁଃଖ କରି କରି ବସିଛେ। ଏଟା ଅମିତ କାଣା କହୁଥିଲେ ଶୁଣ। ଶୁଭମ, ମୋର ଗୁଟେ ନ୍ୟୁ ବ୍ଲଗ୍ କେ ସ୍ୱାଗତ କରୁଛେଁ। ତ ଏଇଟା ବସିଛେଁ ପାର୍କ ନ, ଆଉ ଇଆଡ଼େ ଦେଖିପାରୁଥିବ ଶିବର ମୋବାଇଲ ଭାଙ୍ଗି ଯାଇଛେ ବେଲେ ଟିକେ ମନ ଦୁଃଖ କରି କରି ବସିଛେ। ଏଇଟା ଅମିତ କାଁ ବୋଲୁଥିଲେ ଯେ, ହଁ। ଇଟା ଶିବ ଦେଖ, ଫ୍ରି ଫାୟାର ରେ ତାର ମାଲ ଧୋକା ଦେଲା ଯେ ଏଇଟା, ଏଥିରେ ମନ ଦୁଃଖ କରୁଛେ। ମୋବାଇଲ ଭାଙ୍ଗି ଯାଇଛେ, ମନ ଦୁଃଖ କରୁଛେ ରେ। ନାଇଁ, ତୋର ମାଲ କେ ଧୋକା ଦେଇଛେ। ହଁ, ତୁଇ ତୋର ମାଲ କେ ଧୋକା ଦେଇଛୁ। ତୁଇ ମୋର୍ ମାଲ। ଏ ରେ, ଏ ଛପରେନ, ଏ ଛପରେନ, ଏ ଛପରେନ, ଏ ମୋର୍ ଛପରେନ, ଏ ଛପରେନ, ଏ ଛପରେନ, ଏ ଛପରେନ ରେ ମୋର୍ ଛପରେନ।